ହୁମେନ ସାଗର ଦାଦା ତମର ମାନଙ୍କର ଲାଗି ବି ଗୀତ ଗାଉଥିଲେ, ମୋର ଲାଗି ବି ଗୀତ ଗାଉଥିଲେ, ସାରା ଓଡ଼ିଶା ବାସୀଙ୍କର ଲାଗି ଗୀତ ଗାଉଥିଲେ। ତାଙ୍କର ଗୀତ ଶୁନିକରି ତମେ ଶୁଇବ ବେଲେ ଫଟ୍ ସେ ଝୁମରା ପଡ଼ି ଯାଉଥିଲା, ପୁରା ଦିଲ୍ କେ ଛୁଇଁ ଯାଉଥିଲା ତାକର ଗୀତ। ବାକି ସେ ଗୀତ ଏବେ ତାକର ଲାଗି ହିଁ ଗାଇଥିଲେ ଭଲିଆ ଲାଗୁଛେ। ଏବେ ସୋସିଆଲ ମିଡିଆ ନେ ଶୁନବାକେ ମିଲୁଛେ ଯେ ହୁମେନ ସାଗର ଦାଦାର ଫୋନ ବି ନାଇଁ ମିଲବାର, ବେଲେ କିଛି ନା କିଛି ଗୁଟେ ତ ରହସ୍ୟ ଥିବା ଏକା। ହୁମେନ ସାଗର ହଉଛନ୍ ଆମର ଓଡ଼ିଶାର ବହୁତ ବଡ଼ ସିଙ୍ଗର। ତାକର ପାଖେ ନେ ପଇସାର ଅଭାବ ନାଇଁ ଥାଇ। ସେମାନେ ଦିନକେ କିଛି ନାଇଁ ହେଲେ ବି ତିନ୍ କି ଚାରଟା ଗୀତ ଗାଉଥିବେ। ବାକି ସିଙ୍ଗର ମାନକେ ତ ଗୀତ ଗାଇବା ଲାଗି 6 ମାସ, 7 ମାସ ଲାଗି ଯାଏସି। ହୁମେନ ସାଗର ଏକ ଦିନ ଥି ତିନ୍ ଚାରଟା ଗୀତ ଗାଇବାର କେପାସିଟି ରଖୁଥିଲେ। ତାକର ନେ ତ ବିଲକୁଲ ବି ପଇସାର ଅଭାବ ନାଇଁ ଥାଇ, ଫିର ବି ତାକର ଟ୍ରିଟମେଣ୍ଟ ନେ ଏତ୍କି ଅବହେଳା କେନ୍ତା ଲାଗି ହେଲା? ଗୁଟେ ଜିନିଷ ଖୁବ ଖରାପ ଲାଗୁଛେ, ହୁମେନ ସାଗର ଦାଦା ବହୁତ ଗୀତ ଗାଇଛନ୍, ତ ତାକର ପାଖେ ନେ ଗୁଟେ ପିଏ ଲାଗି ଲାଗି କରି ସବୁବେଲେ ରହୁଥିଲେ ପିଏ। ତ ହୁମେନ ସାଗର ଦାଦା ଲାଗି ଏକା ପିଏର ଘର ଚଲୁଛେ। ସେ ପିଏ ଏବେ ବର୍ତ୍ତମାନ ସୋସିଆଲ ମିଡିଆ ନେ ଘୁରି ବୁଲୁଛେ ସେ ଭିଡିଓ। ହୁମେନ ସାଗର ତାଙ୍କର ମା କେ ଅସଭ୍ୟ ଭାଷା ଥି ଗାଲି କରବାଟା, ଏଟା କେତେ ଖରାପ କଥା ହେ, ତମେ କହ। ହୁମେନ ସାଗର ଆମକେ ଛାଡ଼ି କରି ଯିବାଟା କିଛି ଦିନ ହଉଛେ। ଆମର ଓଡ଼ିଶାବାସୀ ଏବେ ବହୁତ କାନ୍ଦୁଛନ୍ ତାଙ୍କର ଲାଗି। ରିସେଣ୍ଟ ଆମର ସୋସିଆଲ ମିଡିଆ ନେ ଘୁରି ବୁଲୁଛେ, ହୁମେନ ସାଗର ତ ଆମକେ ଛାଡ଼ି କରି ଚାଲି ଯିବାଟା କିଛି ଦିନ ହଉଛେ, ବାକି ସେଥିର୍ ଲାଗି ଦାୟୀ କିଏ କିଏ ଅଛନ୍ ଯେ କହି ଦଉଛେଁ। ଚାର୍ ଲୋକର ନାଁ ସୋସିଆଲ ମିଡିଆ ନେ ଘୁରି ବୁଲୁଛେ। ଏକ ନମ୍ବର ନେ ହେଲା ହୁମେନ ସାଗରର ତାଙ୍କର ପତ୍ନୀ, ଯେ କି ହୁମେନ ସାଗରର ଦେହ ଖରାପ ହେଲା ବେଲେ ତାକର ପାଖେ ପାଖେ ରହବା କଥା। ତାକର ୱାଇଫ ବିଲକୁଲ ବି ତାକର ପାଖେ ନାଇଁ ରହି, ହୁମେନ ସାଗର ଖତମ ହେଇଗଲା କେ ତାପରେ ସେ ଲାଶ ପାଖକେ ଆସିକିନା ଆଖିରୁ ଲୁହ ଝରଉଛନ୍। ଫାର୍ଷ୍ଟ। ଦୁଇ ନମ୍ବରରେ ହେଲା ତାଙ୍କର ମା। ତାଙ୍କର ମା କେ ବି ଆମର ଓଡ଼ିଶାବାସୀ ଦୋଷ ଧରୁଛନ୍। କେନ୍ଥି ଲାଗି କି ବେଲେ, ଦେଖ, ହୁମେନ ସାଗର ଯେତେବେଲେ ଦିହି ଖରାପ ହେଲା, ସେ ଟାଇମ ଥି ତାକର ମା ବି ଆଶେ ପାଶେ ରହବା କଥା, ଦେଖା ଚାହାଁ କରବାର କଥା, ମନା ବି କରବା କଥା ମଦ ପିଇବା ଲାଗି। ବାକି ତାକର ମା ବି ସେ ଟାଇମ ଥି ସାଥ ନାଇଁ ଦି। ନମ୍ବର 3 ନେ କାହାକେ ଦୋଷ ଦଉଛନ୍ ଜାନଛ ତ? ହୁମେନ ସାଗରର ପିଏ। ଏବେ ବର୍ତ୍ତମାନ ତ ହୁମେନ ସାଗରର ମୋବାଇଲ ବି ନାଇଁ ମିଲବାର ବୋଲୁଛନ୍। ତାଙ୍କର ଆକାଉଣ୍ଟ ରେ କେତେ ପଇସା ଅଛେ, ଆଉ ଜିନ୍ ଷ୍ଟେଜ ପ୍ରୋଗ୍ରାମ ଯାଉଥିଲେ, ତାକର ପଇସା କିଏ ରଖୁଥିଲା, ସେଟା ବି ତ ଏବେ ଯାଞ୍ଚ ହେବା ନା। ତ 3 ନମ୍ବର ନେ ଦୋଷ ଦଉଛନ୍ ହୁମେନ ସାଗରର ପିଏ କେ, ଆଉ 4 ନମ୍ବର ନେ ଦୋଷ ଦଉଛନ୍ କାହାକେ, ତମକେ ମୁଇଁ କହି ଦଉଛେଁ। ଦେଖ, ହୁମେନ ସାଗର ଯେତେବେଲେ ଜୀବନ ଥିଲା, ଆମର ମିଡିଆ ବାଲେ ଆସିକରି ବି ଯାହା ତାହା କହି ଦଉଥିଲେ ହୁମେନ ସାଗରର ନାଁ ଥି। ସେ ସବୁ ନ୍ୟୁଜ କେ, ସେ ସବୁ କଥା କେ ଶୁଣି କରି ହୁମେନ ସାଗର ବହୁତ ଡିପ୍ରେସନ ରେ ରହୁଥିଲେ। ସେଥିର୍ ଲାଗି ବି ହୁମେନ ସାଗରର ଜୀବନ ଯାଇଛେ। ମୁଇଁ ତମକେ ଇ କଥା କେନ୍ଥ ଲାଗି କହୁଛେଁ, ନ୍ୟୁଜ ନେ ମୁଇଁ ଇ ସବୁ ଦେଖବାକେ ପଉଛେଁ, ସେଥିଲାଗି ମତେ ବି ଖରାପ ଲାଗୁଛେ, ସେଥିଲାଗି ଏକା ଭିଡିଓ ବନେଇ କରି ମୁଇଁ ବି ଅପଲୋଡ କରବାକେ ପଡୁଛେ। ମୁଇଁ ଠିକ କଥା ସେ କହୁଛେଁ କି ଭୁଲ କଥା କହୁଛେଁ ଯେ ତମେ ବି ଆସିକରି ମୋର କମେଣ୍ଟ ନେ କୁହ।